ନମସ୍କାର ମୋର କୋରାପୁଟିଆ ଭାଇ ଭଉଣୀ ମାନେ, ଆମର ଭିଡିଓ ଦେଖ ଭାଇ ଭଉଣୀ ମାନକେ। ତ ସାଗର ଭାଇ, ଆମର ୟୁଟ୍ୟୁବ ଚ୍ୟାନେଲ ଲାଗି ତୁମେ ଗୋଟେ କିଛି କୁହ। ଠିକ୍ ଅଛେ ଭାଇ। ନମସ୍କାର ମୋର ଯେତ୍କି ଭିଡିଓ ଦେଖବ ଭାଇ ଭଉଣୀ ମାନକେ। ଆରେ, ଆମର ଭାଇ ନୂଆ ୟୁଟ୍ୟୁବ ଚ୍ୟାନେଲ ଗୋଟେ ଖୋଲଲା ଅଛେ, କୋରାପୁଟିଆ ବ୍ଲଗ ଷ୍ଟାର ବୋଲିକରି। ଆରେ ତ ମୁଇଁ ଯୋଡ଼ିକରା ଇ ଲିଙ୍କ ଦି ଦେସି ୟୁଟ୍ୟୁବ ଚ୍ୟାନେଲ ନେ, ଇ ଇନଷ୍ଟାଗ୍ରାମ ନେ। ସବୁ ଲୋକ୍ ପ୍ଲିଜ ପ୍ୟାର କରି ଟିକେ ସପୋର୍ଟ କରା। ବ୍ଲଗ ଭିଡିଓ ବନାଇସି ନୂଆ ନୂଆ ଷ୍ଟାଇଲ କରତା ଆମର। ମଜା ମସ୍ତି କମେଡି କି ଦୁଃଖ ଷ୍ଟାଫ୍ ମାନେ ଆସିଛି, ଟିକେ ପ୍ଲିଜ ସପୋର୍ଟ କରା ଆମର କୋରାପୁଟିଆ ବ୍ଲଗ ଷ୍ଟାର ୟୁଟ୍ୟୁବ ଚ୍ୟାନେଲ କେ। ଆର୍ କାଇଁ କରବେ, ଏନ୍ତି ଏକା ସପୋର୍ଟ କରତରା, ଯେନ୍ତି କି ଆମର କଳାକାର ୟୁଟ୍ୟୁବ ଚ୍ୟାନେଲ କଲା ପରା। ଯେନ୍ତା କି ଆଗେ ଟିକେ ଆଗେ ଟିକେ, ହଁ, ବଢ଼ ଆସି। ଏନ୍ତି ଏକା ସପୋର୍ଟ କରତରା। କାଇଁ କହିବି, ଜାନା ହୁଏ ଭିଡିଓ ବନାବା ଲୋକର ଦୁଃଖ କେ। ଯେତ୍କି କଷ୍ଟ ହେଲେ ମିଶା କରକେ ଲାଗ୍ସି ଭିଡିଓ। ନାଇଁ କରଲେ ମିଶା ନାଇଁ ଯାଏ। କେନ୍ତା କି ତମ ମନକେ ପସନ୍ଦ ଲାଗ୍ସି, ଏନ୍ତି ଗୋଟେ ଭିଡିଓ ନେଇକରି ଆଇସି ଆମର ଭାଇ, ଯେନ୍ତି କି ବ୍ଲଗ ଭିଡିଓ, ଏନ୍ତି ଆଗକେ ସପୋର୍ଟ କରତରା ବଲ କଥା। ରହିଲି, ନମସ୍କାର।